ହେଲୋ ଗାଇସ୍, ଚାଲୁନ୍ ଦେଖମା ଆଜକା ଚିକେନ୍ ପକୋଡ଼ା କେନ୍ତା ବନାସୁଁ ଯେ। ଦେଖୁନ୍, ଏଇଟା ଚିକେନ୍ ଏ, ଆଉ ଏଇଟା ମସଲା ଦଉଛେଁ, ସବୁ ଭେରାଇଟିର ମସଲା, ଜିରା ପାଉଡର, ଧନିଆ ପାଉଡର, ଆଉ ହଲ୍ଦି ମସଲା ଗୁଣା ସବୁ। ଆଉ ତାରପରେ ଏଭରେଷ୍ଟ ମସଲା ଟିକେ ଦେଇଦେମା। ତାରପରେ ଅଦା ଆଉ ଲେସୁନ୍ ପେଷ୍ଟ କରାହେଇଛେ, ଏଇଟା ଠେସଲାଟେ। ଦେଖୁନ୍, ଏଇଟା ପିଆଜ ବି ଦେଇ ଦଉଛେଁ। ଆଉ ମୁଇଁ କେନ୍ତା ଚିକେନ୍ ପକୋଡ଼ା ବନାସି, ଚାଲୁନ୍ ଦେଖମା ଏଇଟା। ଏଇଟା ସବୁ ମ୍ୟାରିନେଟ୍ କରାହେଇକି ରଖା ହେବା 15 ମିନିଟ୍। ଦେଖୁନ୍, ତାରପରେ ଏଭରେଷ୍ଟ ମସଲା ଦେଇ ଦଉଛେଁ। ଏଟାକେ ଫେର୍ ସାନି ଦେମା। ଦେଖୁନ୍, ଏଟା ଭଲ୍ କରି ସାନି ଦଉଛେଁ। ଏଟା ସାନି ହଉଛେ। ତାରପରେ ଏଟା ଯେନ୍ ପେଷ୍ଟ କରିଥିଲି, ଫେର୍ ଦେଇ ଦଉଛେଁ, ଫେର୍ ଟିକେ ସାନି ଦେମା। ଏଟା ଭଲ୍ କରି ମ୍ୟାରିନେଟ୍ ହେଲେ ଭଲ୍ ଲାଗ୍ସି। ଏଟା ତାରପରେ ତେଲ୍ ଟିକେ ବି ଦେଇ ଦଉଛେଁ। ଆଉ ଫେର୍ ଟିକେ ସାନି ଦେମା ଏଟା। ତାରପରେ ଏଟା କର୍ନଫ୍ଲୋର୍ ପାଉଡର, ମଇଦା ଆଉ ଜଷ୍ଟ ଟିକେ ବେସନ୍, ହାଲକା ଫୁଲକା ବେସନ୍। ଦେଖୁନ୍, ଏଟା ବେସନ୍ ଟିକେ ଦିଆ ହଉଛେ। ଆଉ ଦେଖୁନ୍, ଏଟା କେନ୍ତା ସାନା ହଉଛେ ଯେ ପୁରା ଭଲ୍ କରି ଏଟା ମ୍ୟାରିନେଟ୍ କରା ହଉଛେ। ଏଟା ଆଉ 15 ମିନିଟ୍ ଏଟାକେ ରଖିଦେମା। ତାପରେ ଇଆଡ଼େ କଢ଼େଇ ବସେଇଛେଁ, ଦେଖୁନ୍, କଢ଼େଇ ବି ଗରମ ହେଇଗଲାନ। ତାପରେ ଏଠି ଚିକେନ୍ ପକୋଡ଼ା ଛନା ହଉଛେ, ବିନା କଲର୍ ବାଲା, କଲର୍ ନି ଲାଗି, ବିନା କଲର୍ ବାଲା ଛୁଆମାନକେ ଭଲ୍ ଆଏ ଚିକେନ୍ ପକୋଡ଼ା। ଆଉ ତ ଆପଣମାନେ କେନ୍ତା ଚିକେନ୍ ପକୋଡ଼ା ବନାସନ୍, କମେଣ୍ଟରେ ଜନାବେ। ବାକି ଆମେ ତ ଏନ୍ତି ଚିକେନ୍ ପକୋଡ଼ା ବନାସୁଁ। ଦେଖୁନ୍, ବିନା କଲର୍ ବାଲା ଚିକେନ୍ ପକୋଡ଼ା। ଦେଖୁନ୍, ଏଟା ଲାଲ୍ ଲାଲ୍ ହେଇଗଲାନ, ବ୍ରାଉନ୍ ବ୍ରାଉନ୍ ଏଟା ହେଇଗଲାନ। ଦେଖୁନ୍, ଏଟା ପୁରା ଲାଲ୍ ଲାଲ୍ ହେଇଛେ। ଦେଖୁନ୍, ବିନା କଲର୍ ବାଲା କେନ୍ତା ବଢ଼ିଆ ଦିଶୁଛେ। ଦେଖୁନ୍, ଏଟା ଆମର୍ ଚିକେନ୍ ପକୋଡ଼ା ହେଇଗଲା ରେଡ଼ି। ଟମାଟର ସସ୍ ଆଉ ମିର୍ଚି।